ଥମ୍ବନେଲ୍ ଦେଖିରେ ଆପଣମାନେ ତ ଜାନି ପାରୁଥିବେ ଆଜିର୍ ଭିଡିଓଟା କାଣା ହେବା ଯେ। ନିଜର୍ ଭଏସ୍‌ରେ କେନ୍ତି କରି ମୋବାଇଲ୍ ଆମେ ଚଲାମା। ଆପଣମାନଙ୍କୁ ଡେମୋ ଟିକେ ଦେଖେଇ ଦଉଛେଁ। ଦେଖୁନ୍। Open Instagram. ଇଟା ହଉଛେ ଆମର୍ ଇନଷ୍ଟାଗ୍ରାମ ଆଇଡି। ଏ ଆଇଡିକେ ଫଲୋ କରବ, ହେନ୍ତା ଟିଚ୍ ଭିଡିଓ ମାନେ ପାଇପାରବ ଏଇ ଇନଷ୍ଟାଗ୍ରାମ ଆଇଡିରେ। Go to home screen. ଦେଖ, ଭଏସ୍‌ରେ ଯେନ୍ତା କମାଣ୍ଡ କରାହଉଛେ, ତାମାନେ ଭଏସ୍‌ରେ ହିଁ ମୋବାଇଲ୍ ଚାଲୁଛେ। Open Facebook. ଦେଖ, ଏଇଟା ଆମର୍ ଫେସବୁକ୍ ପେଜ୍ ହେ। ଟିକେ ଫଲୋ କରବ ଟିକେ, ଏଥିରେ ଏନ୍ତା ଭିଡିଓ ମାନେ ପାଇପାରବ ଫେସବୁକ୍ ପେଜ୍‌ରେ ବି। Go to home screen. Go to home screen. ଆପଣମାନେ ବି ହେନ୍ତା ସେଟିଂ କରବାର୍ ଲାଗି ଚାହୁଁଛନ୍ ବୋଇଲେ, ଆପଣଙ୍କର ମୋବାଇଲରେ ସେଟିଂକେ ଯିବେ, ସେଟିଂକେ କ୍ଲିକ୍ କରବେ। ସେଟିଂ କ୍ଲିକ୍ କଲା ପରେ ଇନେ ସର୍ଚ୍ଚ ବକ୍ସରେ ଭଏସ୍ ସର୍ଚ୍ଚ କରିଦେବେ, ଭଏସ୍ ଲେଖିକିନା। ଦେଖବ, 2 ନମ୍ବର ଅପସନ୍‌ରେ ଭଏସ୍ ଆସିଷ୍ଟାଣ୍ଟ ବୋଲି ଗୁଟେ ଅପସନ୍ ଥିବା, ତାକେ କ୍ଲିକ୍ କରବେ। ଦେଖବେ, ଆପଣମାନଙ୍କଟା ପାୱାର ମେନୁରେ ଥିବା ଗ୍ରୀନ୍ ଅପସନ୍‌ଟା, ତାକେ କାଁ କରବ, ଭଏସ୍ ଆସିଷ୍ଟାଣ୍ଟକେ ଧରି ଆସବ, ଏଇଥିକେ କ୍ଲିକ୍ କରବ। କ୍ଲିକ୍ କଲା ପରେ ତାପରେ ଦେଖ, go to home screen. ଆପଣ ହୋମ୍ ସ୍କ୍ରିନ୍‌କେ ପଲେଇ ଆସବେ। ହୋମ୍ ସ୍କ୍ରିନ୍‌କେ ଆସଲା ପରେ ଆପଣଙ୍କଟା ଭଲ୍ୟୁମ୍ ଡାଉନ୍ ହୋଇପାରେ, ଭଲ୍ୟୁମ୍ ପ୍ଲସ୍ ବି ହେଇପାରେ, ପାୱାର ବଟନ୍ ବି ହେଇପାରେ। ପ୍ରେସ୍ କରିକିନା ଟିକେ ଧରବେ। ପ୍ରେସ୍ କରିକିନା ଧରଲା ପରେ, ଏନ୍ତା ପ୍ରେସ୍ କରିକିନା ଧରିଦେବେ। ତାକୁ ତଲେ ଏନ୍ତା ଗ୍ରୀନ୍ ଡବଲ୍ ବାହାରି ପଡ଼ବା। ଗ୍ରୀନ୍ ବାହାରଲା ପରେ ଆପଣ ଦେଖ, ଯେନ୍ଟା କମାଣ୍ଡ କରବେ, ତାମାନେ ସେଟା ହିଁ, ସେ ଅପସନ୍ ହିଁ ଆସବା ଏଥିରେ। ଯେନ୍ଟା ବି କମାଣ୍ଡ କରବେ, ଗ୍ରୀନ୍ ହେଲା ପରେ ଦେଖ, ଓପନ୍ ମାଇ ଫେସବୁକ୍। ଦେଖ, ଫେସବୁକ୍ ଆମର ଖୁଲିଗଲା। ଯେନ୍ଟା କହେବେ ହିଁ ସେଟା ହିଁ ବାହାରବା। ଭିଡିଓ ଯଦି ଭଲ୍ ଲାଗଲା ବୋଇଲେ ଲାଇକ୍, ସେୟାର, କମେଣ୍ଟ କରବେ ଆଉ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିଦେବେ। ଏନ୍ତା ଟିଚ୍ ଭିଡିଓ ମୁଇଁ ନେଇକିନା ଆସ୍ମି ଆପଣମାନଙ୍କର ଲାଗି। Thank you so much. ଫିର୍ ଗୁଟେ ନୂଆ ଭିଡିଓରେ ଭେଟ୍ ପଡ଼ମା। Miss you, bye bye friend.